ନ୍ୟୁଜ୍ରେ ଆପଣ ଦେଖୁଥିବେ, ଲୋକ ଡେଲି ବେସିସ୍ରେ ଠକାମିରେ ପଡ଼ୁଛନ୍। ବିଭିନ୍ନ ପ୍ରକାର ଫାଇନାନ୍ସିଆଲ ଫ୍ରଡ୍ ମାନେ ହଉଛେ, ଆଉ ଇନଭେଷ୍ଟମେଣ୍ଟ ନାଁରେ ଲୋକ ଠକେଇରେ ପଡ଼ିଯାଉଛନ୍। ତାଙ୍କର ପଇସା ନେଇକରି ଗୁଟେ କମ୍ପାନୀ ଆଲା, ପଇସା ନେଲା, ରାତାରାତି ଗାୟବ। ହେନ୍ତା ହଉଛେ। ଇଟା ତ ଗୁଟେ କଥା ଗଲା, ଫ୍ରଡ୍ ମାନେ ହଉଛେ, ସ୍କାମ୍ ମାନେ ହଉଛେ। ଆର୍ ଇଟା ମୁଇଁ ହେନ୍ତା ଏକା ନାଇଁ କହେବାର୍, ଆପଣ ନ୍ୟୁଜ୍ ପେପରରେ ଦେଖବେ, ନ୍ୟୁଜ୍ରେ ଦେଖବେ, ଡେଲି ବେସିସ୍ରେ ଇ ପ୍ରକାର ଖବର ମାନେ ଆପଣଙ୍କୁ ଦେଖବାକେ ମିଲବା। ଆଉ ଗୁଟେ ଜିନିଷ୍ ହଉଛେ, ଇଟା ତ ଫ୍ରଡ୍ର କଥା ଗଲା, ସ୍କାମ୍ର କଥା ଗଲା। ଆଉ ଗୁଟେ ଜିନିଷ୍ ହଉଛେ ମିସ୍ ସେଲିଂ। ଏଥି କାଣା ହେସି, ଆପଣଙ୍କୁ ଏନ୍ତା ଗୁଟେ ଇନଭେଷ୍ଟମେଣ୍ଟ ନାଁରେ ଆପଣଙ୍କୁ ଏନ୍ତା ଗୁଟେ ଜାଗାରେ ପଇସା ଆପଣଙ୍କର ପକେଇ ଦିଆହେସି, ଏନ୍ତା ଗୁଟେ ସ୍କିମ୍ରେ ଯେ ଆପଣ ଜାନି ବି ନି ପାରନ୍ ଯେ ଆପଣଙ୍କର ପଇସାରେ ବହୁତ କମ୍ ରିଟର୍ନ ମିଲୁଛେ ୟା ତ ନେଗେଟିଭ୍ ରିଟର୍ନକେ ପଲେଇ ଯାଉଛେ ସେଟା। ଯେନ୍ତା କି ଆମର୍ ଜଣେ ସାଙ୍ଗ ଅଛନ୍, ତାଙ୍କର କାଣା ହେଲା, ସେ ହେନ୍ତା କିଛି କିଛି ପଇସା ଲଗାତେଲ୍ ଗଲେ ଗୁଟେ କମ୍ପାନୀର ସ୍କିମ୍ରେ। ମୁଇଁ ଇନ କମ୍ପାନୀର ନାଁ ନି କହେଁ କି ସ୍କିମ୍ର ନାଁ ବି ନି କହେଁ। ହେଟା ଜାନବାଟା ଆମେ ଜରୁରୀ ନି ସେ, ଆମେ କାଣା ଜାନବାଟା ଜରୁରୀ, ଆଗକେ ଆମେ ଭିଡ଼ିଓରେ ଦେଖମା। ତ ମୋର୍ ଜଣେ ସାଙ୍ଗ ହେନ୍ତା ପଇସା ଲଗାତେଲ୍ ଗଲେ, ବର୍ଷେ ଗଲା, 2 ବରଷ ଗଲା, 3 ବରଷ ଗଲା, ତାପରେ ଏନ୍ତା କଣ୍ଡିସନ୍ ହେଇଗଲା, ମୂଲ୍କେ ମୂଲ୍ ମିଲିଗଲେ ବି ବଡ଼ କଥା ହେ। ତ କଣ୍ଡିସନ୍ ଏନ୍ତା ହେଇଯାଏସି। ଇଟା ହଉଛେ ମିସ୍ ସେଲିଂ। କମ୍ପାନୀ ମାନେ ହେଲେ, ଏଜେଣ୍ଟ ମାନେ ହେଲେ, ବହୁତ ଗୁଡ଼ାଏ ତାର୍ ମାନେ ସିମ୍ପଲ୍, ଦେଖୁନ୍, ଲୋକମାନେ ଆମର ସିମ୍ପଲ୍ ଲୋକମାନେ ଅଛନ୍, ଫାଇନାନ୍ସିଆଲ ଆୱାରନେସ୍ ବହୁତ କମ୍ ଅଛେ ଆମର ଏରିଆରେ, ଆମର ଏରିଆରେ କାଁ କରି ପୁରା ଇଣ୍ଡିଆରେ ହିଁ ଫାଇନାନ୍ସିଆଲ ଆୱାରନେସ୍ ବହୁତ କମ୍ ଅଛେ। ତ ହେତାର୍ ସୁଯୋଗ ନେଇକରି କିଛି ଲୋକ୍ କାଣା କରୁଛନ୍, ମିସ୍ ସେଲିଂ କରୁଛନ୍। ଆପଣଙ୍କୁ ଭୁଲ୍ ଇନଫରମେସନ୍ ଦେଇକରି ମାନେ ଠକି ଭଣିକରି ଆପଣଙ୍କର୍ନୁ ପଇସା ନେଇଯିବେ, କେନ୍ ସ୍କିମ୍ରେ ଗୁଟେ ଲଗେଇଦେବେ, ଆର୍ ଆପଣଙ୍କର ପଇସା 2% କି 3% ରିଟର୍ନ ମିଲବା କି ନେଗେଟିଭ୍ ରିଟର୍ନ ବି ମିଲବା। ଇ ସବୁ ଜିନିଷ୍ ମାନେ କାଁ କରି ହଉଛେ, ଇ ଯେନ୍ ଫ୍ରଡ୍ ହଉଛେ, ମିସ୍ ସେଲିଂ ହଉଛେ, ଇ ସବୁ ଜିନିଷ୍ ହଉଛେ କାଁ କରି, ତାର୍ ମୁଖ୍ୟ କାରଣଟା ହଉଛେ ଯେ ଫାଇନାନ୍ସିଆଲ ଆୱାରନେସ୍ ନାଇଁନ। ଇନଭେଷ୍ଟମେଣ୍ଟକେ ନେଇକରି ବହୁତ ଗୁଡ଼ାଏ କନଫ୍ୟୁଜନ୍ ରହୁଛେ। ଆମେ ଯେତେବେଲେ ଇନଭେଷ୍ଟ କରବାର୍ ଲାଗି ଯାଏସୁଁ, ଧରୁନ୍ ମୋର୍ ପାଖେ ଇହାଦେ ଲକ୍ଷେ ଟଙ୍କା ଅଛେ, ମତେ ଇନଭେଷ୍ଟ କରବାର୍ ଅଛେ, ତ ବହୁତ ଗୁଡ଼ାଏ କନଫ୍ୟୁଜନ୍ ରହେସି ଯେ ଆମେ କାଣା କର୍ମା, କେନ୍ ସ୍କିମ୍ରେ ପଇସା ଇଏ କର୍ମା, ମ୍ୟୁଚୁଆଲ ଫଣ୍ଡକେ ଯିମା କି ବ୍ୟାଙ୍କ FDକେ ଯିମା କି ପ୍ରାଇଭେଟ୍ କମ୍ପାନୀର କେନ୍ ସ୍କିମ୍କେ ଯିମା, ଆମେ କନଫ୍ୟୁଜ୍ ହେଇଯାଏସୁଁ। ଏତେ ମେହନତରେ ପଇସା କମାଲାଟା, ତାପରେ ପଇସା ଇନକମ୍ କରବାଟା ତ ବହୁତ ମୁସ୍କିଲ୍ ହେ, ସେଟା ସେଭ୍ କରବାଟା ଆଉ ଟିକେ ମୁସ୍କିଲ୍ ହେ। ତ ସେଭ୍ କଲା ପରେ ଠିକ୍ ଜାଗାରେ ଯଦି ଆମେ ତାହାକେ ଇନଭେଷ୍ଟ ନି କର୍ମା ବଲେ ଆମର୍ ସବୁ ପରିଶ୍ରମଟା ବର୍ବାଦ ହେଇଯିବା। ତ ଆଜି ଆମର୍ ପାଖେ ଗୁଟେ ଚେକଲିଷ୍ଟ ଅଛେ, ମୁଇଁ ଗୁଟେ ଚେକଲିଷ୍ଟ ବନେଇଛେଁ। ଇ ଚେକଲିଷ୍ଟ ମାଧ୍ୟମରେ ଆମେ ଜାନବାର୍ ଲାଗି ଚେଷ୍ଟା କର୍ମା ଯେ ଆମେ ଯେନ୍ ଇନଭେଷ୍ଟମେଣ୍ଟ କର୍ମା କେନ୍ସି ବି ଜାଗାରେ ଆମର୍, ତ ଟଙ୍କାଟେ ବି ଇନଭେଷ୍ଟମେଣ୍ଟ କରବାର୍ ଆଗରୁ ଇ ଚେକଲିଷ୍ଟରେ ଆମେ ଦେଖିନେମା, ସୋ that ଗୁଟେ କ୍ଲାରିଟି ବନିଯିବା ଯେ କେନ୍ ସ୍କିମ୍ଟା ଆମର୍ ଲାଗି ଠିକ୍ ହେ। ଆଉ ଯଦି କିଏ ଏଜେଣ୍ଟ ବି ଆପଣଙ୍କୁ କେନ୍ ସ୍କିମ୍ ବୁଝଉଛନ୍ ବଲେ ଆପଣ ଇ ଚେକଲିଷ୍ଟକେ ଦେଖବେ, ଚେକଲିଷ୍ଟ ଧରିକି ତାଙ୍କର ସାମ୍ନାରେ ଥୁଇଦେବେ ଅର୍ ପଛେ ନିଜେ ଆପଣ ଚେକଲିଷ୍ଟ ବି ଦେଖିପାରବେ ଯେ ଆପଣଙ୍କର ଲାଗି ସେ ସ୍କିମ୍ଟା ଠିକ୍ ହେ କି ନାଇଁ ସେ। କାଏଁ ଦେଖୁନ୍, ବହୁତ ଥର ଏନ୍ତା ହେସି ଯେ ଗୁଟେ ଏଜେଣ୍ଟ ଯଦି ଅଛନ୍, ଦେଖୁନ୍, ମୁଇଁ ସବୁ ଏଜେଣ୍ଟକେ ଖରାପ ବୋଲି ନି କହେବାର୍, ଭଲ୍ ଏଜେଣ୍ଟ ମାନେ ବି ଅଛନ୍, ଭଲ୍ ସ୍କିମ୍ ମାନେ ବି ସେଲ୍ କରସନ୍। ବାକି ବହୁତ ଲୋକ୍ ଏନ୍ତା ଅଛନ୍ ଏଜେଣ୍ଟ ମାନେ ଯେ ସେମାନେ ତାଙ୍କର ଫାଇଦା ଦେଖସନ୍, ଆପଣଙ୍କର ଫାଇଦା ନି ଦେଖନ୍। ସେମାନେ କାଣା କରସନ୍, ଆମେ ଧରୁନ୍ ମତେ ଜଣେ କହେଲେ ଯେ ଆଜ୍ଞା, କିଛି ପଇସା ଇନଭେଷ୍ଟ କରିଦଉନ୍, ଏଇଟା ଗୋଟେ ବଢ଼ିଆ ସ୍କିମ୍ଟେ ଆସିଛେ। ତ ମୁଇଁ କାଣା କରସି, ମୋର୍ ଷ୍ଟ୍ରାଟେଜି କାଣା ଯେ ମୁଇଁ ପହଲା ସ୍କିମ୍ଟା ପୁରା ବୁଝମି, ତାପରେ ମତେ ଭଲ୍ ଲାଗଲା ମୁଇଁ ପଇସା ଇନଭେଷ୍ଟ କରମି। ପଇସା ଇନଭେଷ୍ଟ କରବାର୍ ଲାଗି କିଛି ଅସୁବିଧା ନାଇନ, ହେନ୍ତା ତ ଆମକୁ ଇନଭେଷ୍ଟମେଣ୍ଟ କରବାର୍ ହିଁ ଅଛେ, ବଟ୍ ପ୍ରପର୍ ସ୍କିମ୍ରେ, ଠିକ୍ ସ୍କିମ୍ରେ ହେବାର୍ କଥା। ତ ମୁଇଁ କାଣା କରସି ଯେ ଏଜେଣ୍ଟ ମାନଙ୍କୁ କିଏ ଯଦି ମତେ କହେଲେ ମୁଇଁ କହେସି, ମତେ ସ୍କିମ୍ଟା ବୁଝେଇ ଦଉନ୍, ମୁଇଁ ସ୍କିମ୍ଟା ଠିକ୍ ସେ ବୁଝଲେ ତାପରେ ଇନଭେଷ୍ଟ କରମି। ମୋଷ୍ଟ ଅଫ୍ the କେସେସ୍ରେ କାଣା ହେସି, ମୁଇଁ ଯେନ୍ଟା ମୋର୍ ଏକ୍ସପିରିଏନ୍ସରୁ କହୁଛେଁ, ଯେ ସେ ଏଜେଣ୍ଟ ମାନେ ଏନ୍ତା କିନ୍ଦ୍ରାସନ୍, ଏନ୍ତା କିନ୍ଦ୍ରାସନ୍ ସେ କଥାକେ ଯେ ଆପଣ ବୁଝବେ କାଣା ସ୍କିମ୍, ଆଉ ଟିକେ କନଫ୍ୟୁଜ୍ ହେଇଯିବେ। ମତେ ତ ଲାଗ୍ସି ଯେ ଥରେ ଥରେ ଯେ ସେ ଏଜେଣ୍ଟ ମାନେ ନିଜେ ବି ସେ ସ୍କିମ୍ ନି ବୁଝିଥନ୍ ବୋଲି, ଖାଲି ତାଙ୍କୁ ଚିପକାବାର ଥିସି କଷ୍ଟମର ମାନଙ୍କୁ ସ୍କିମ୍ ମାନେ। ତ ଏନ୍ତା ହଉଛେ କି ନି ହେବାର, ଆପଣ କମେଣ୍ଟ ସେକ୍ସନରେ ଲେଖୁନ୍ କି ମୁଇଁ ଜବରଦସ୍ତି ଇଟା ମାନେ କହୁଛେଁ ଏଇ ଜିନିଷ୍ ମାନେ ଯେ। ତ ଦେଖୁନ୍ ଯେ ଆମର୍ ପାଖେ ଗୁଟେ ଇନଭେଷ୍ଟମେଣ୍ଟ ଚେକଲିଷ୍ଟ ଅଛେ, ଇଟା ଦେଖମା, ଇଟା ଆମେ ଫିଲ୍ଅପ୍ ଯେତେବେଲେ କର୍ମା, ଆମକୁ ନିଜେ ଗୁଟେ କ୍ଲାରିଟି ଆସିଯିବା ଯେ କେନ୍ ସ୍କିମ୍ରେ ଆମକୁ ପଇସା ଲଗାବାର ଅଛେ, କେନ୍ ସ୍କିମ୍ରେ ପଇସା ଲଗାବାର ନାଇନ, ବହୁତ ଭଲ୍ କ୍ଲାରିଟି ଆସିଯିବା। ଆର୍ ଇଟା ପ୍ରିପେୟାର କରବାରେ ମୁଇଁ ପୁରା ଲାଙ୍ଗୁଏଜକେ ପୁରା ସିମ୍ପଲ୍ ରଖା ହେଇଛେ, କିଛି ବି ଥି ମାନେ କୌଣସି ପ୍ରକାର ଟେକ୍ନିକାଲ ଟର୍ମ ୟୁଜ୍ ନି କରାହେଇ, ପୁରା ସିମ୍ପଲ୍ ରଖା ହେଇଛେ। ଇତାର PDF ଫାଇଲଟା ଆପଣଙ୍କୁ ଡେସ୍କ୍ରିପସନରେ ମିଲିଯିବା, ସେନୁ ଆପଣ ଡାଉନଲୋଡ୍ କରିପାରବେ। ଫ୍ରି କପି ବି ଅଛେ ଆର୍ ପେଡ୍ ବାଲା କପି ବି ଅଛେ। ଫ୍ରି କପିରେ ଆପଣଙ୍କର କାମ ଚଲିଯିବା, ପେଡ୍ କପି ନେବାର କିଛି ଦରକାର ନାଇନ। ଆର୍ ଚାହିଁଲେ ଆପଣ ସ୍କ୍ରିନସଟ୍ ମାରିକି ବି ଆପଣଙ୍କର କାମ ଚଲେଇ ପାରବେ, ଡାଉନଲୋଡ୍ ବି କରବାକେ ନି ପଡ଼େ। ତ ଏଥି କାଣା କାଣା ଅଛେ ଦେଖୁନ୍। ପହଲା ଜିନିଷ ତ ହଉଛେ ଗୋଲ୍। ଦେଖୁନ୍, ଆପଣଙ୍କୁ ପଇସା ଲଗାବାର ଅଛେ, ଆପଣଙ୍କର ଗୋଲ୍, ମୋର୍ ଗୋଲ୍ ଅଲଗା ଅଲଗା ହେଇପାରେ। ଆଉ ସବକର ଗୋଲ୍ ତାର୍ମାନେ ଅଲଗା ଅଲଗା ରହେସି, ଫାଇନାନ୍ସିଆଲ ଗୋଲ୍, କାଏଁ ସବକର ଫାଇନାନ୍ସିଆଲ ସିଚୁଏସନ୍ ସମାନ ନି ଥାଏ, ଅଲଗା ଅଲଗା ଥିସି। ଆଉ ଗୁଟେ କଥା ବି ଅଛେ ଯେ ଯେନ୍ତା କି ମୁଇଁ କହେଲି, ମୋର୍ ପାଖେ ଧରୁନ୍ 1 ଲାଖ ରୁପିଜ୍ ଅଛେ, ମତେ ଇନଭେଷ୍ଟ କରବାର ଅଛେ, ତ ଏନ୍ତା ବି ହେଇପାରେ ଯେ ମୁଇଁ ସେଟାକେ ଦୁଇଟା ପାର୍ଟରେ 50-50 ହଜାର କରି ଦୁଇଟା ଭାଗ କରମି କି 25,000 ଚାରିଟା ଭାଗ କରମି, ଆର୍ ଅଲଗା ଅଲଗା ଗୋଲ୍ ଲାଗି ଅଲଗା ଅଲଗା ସ୍କିମ୍ରେ ପଇସା ଲଗାମି, ହେନ୍ତା ବି ହେଇପାରେ। ତ ଗୋଲ୍ଟା ପହଲା କ୍ଲିଅର୍ ହେବାର କଥା। ଆଚ୍ଛା, ଗୋଲ୍ କାଣା କାଣା ହେଇପାରେ? ଯେନ୍ତା କି ଗୁଟେ ଗୋଲ୍ ହେଇପାରେ ରିଟାୟାରମେଣ୍ଟ ପ୍ଲାନିଂ। ରିଟାୟାରମେଣ୍ଟ ପରେ କିଛି ସୁରକ୍ଷା ରହେବା ପଇସା, ସେଥିର୍ଲାଗି ପଇସା ଇନଭେଷ୍ଟ କରବାର ଅଛେ। ଆଉ ଗୁଟେ ଗୋଲ୍ ହେଇପାରେ ଚିଲଡ୍ରେନ୍ ଏଜୁକେସନ୍ ୟା ଫିର୍ ଚିଲଡ୍ରେନ୍ ମ୍ୟାରେଜ୍, ହେନ୍ତା ଟାଇପ୍ର କିଛି ବି ଗୋଲ୍ ହେଇପାରେ। ଅର୍ ବହୁତ ସିମ୍ପଲ୍ ଗୋଲ୍ ବି ହେଇପାରେ। ଇ ଗୋଲ୍ ଜାଗାରେ ଆମେ ସିମ୍ପଲି ଲେଖିପାରମା, ଯେନ୍ତା କି ଧରାଯାଉ ଇଟା 2025ର ତ ଡିସେମ୍ବର ଆସଲାନ, ନେକ୍ସଟ ଇୟର 2026ରେ ମୁଇଁ ଟାର୍ଗେଟ୍ ରଖୁଛେଁ ଗୁଟେ ଲ୍ୟାପଟପ୍ଟେ କିଣବାର୍ ଲାଗି। ଇଟା ଗୁଟେ ଏକ୍ଜାମ୍ପଲ୍ ଜଷ୍ଟ ବତଉଛେଁ ଆପଣଙ୍କୁ ଯେ ମୁଇଁ ଧରୁନ୍ ଗୁଟେ ଟାର୍ଗେଟ୍ ରଖୁଛେଁ ଗୁଟେ ଲ୍ୟାପଟପ୍ଟେ କିଣବାର୍ ଲାଗି, ଭଲ୍ ଲ୍ୟାପଟପ୍, ଟିକେ ଏଡିଟିଂ ଯେନ୍ତି ହେଇପାରବା, ଭିଡ଼ିଓ ଏଡିଟିଂ ହେଇପାରବା, ସୋ that ମୋର୍ କାମ ଆଉ ଟିକେ ଇଜି ହେଇପାରବା। ତ ଗୋଲ୍ରେ ମୁଇଁ ସିମ୍ପଲି ଲେଖିପାରମି, "I want to buy a new laptop for editing in 2026." ଇ ଟାଇପ୍ର ଗୋଲ୍ ବି ହେଇପାରେ, କିଛି ଅସୁବିଧା ନାଇନ। ଇଟା ଆମେ ଗୁଟେ ଏକ୍ଜାମ୍ପଲ୍ ନେଇକିରି ଆଗକେ ଚାଲମା। ତ ନେକ୍ସଟ ପଏଣ୍ଟ ହେବା ଟେନ୍ୟୁର୍। ଆମର୍ ଗୋଲ୍କେ ଦେଖିକିରି ଆମେ ଟେନ୍ୟୁର୍ଟା ସିଲେକ୍ଟ କର୍ମା। ଇ ଜାଗାରେ ଆମର୍ ତିନିଟା ଅପସନ୍ ଅଛେ କି ଆମେ ଲଙ୍ଗ ଟର୍ମକେ ଯିମା କି ମିଡ଼ିୟମ୍ ଟର୍ମକେ ଯିମା କି ସର୍ଟ ଟର୍ମକେ ଯିମା। ବିଲୋ 1 ଇୟର୍କେ ଆମେ ସର୍ଟ ଟର୍ମ କହିପାରମା, 1 ଇୟର୍ ଟୁ 5 ଇୟର୍କେ ଆମେ ମିଡ଼ିୟମ୍ ଟର୍ମ କହେମା, ଆର୍ ଲଙ୍ଗ ଟର୍ମ ବେଲେ ଏବୋଭ୍ 5 ଇୟର୍ସ। ତ ଇ ଜାଗାରେ ମୁଇଁ ଯେନ୍ ଏକ୍ଜାମ୍ପଲ୍ ନେଲି, ମତେ ଲ୍ୟାପଟପ୍ଟେ କିଣବାର ଅଛେ ଏଡିଟିଂ ଲାଗି। ତ ମୋର୍ ଗୋଲ୍ କେତେ ଅଛେ? ସର୍ଟ ଟର୍ମର ଅଛେ, ବିଲୋ 1 ଇୟର୍ର। ତ ଇ ଜାଗାରେ ସିମ୍ପଲି ମୁଇଁ ଗୁଟେ ଟିକ୍ ଲଗେଇଦେମି। ନେକ୍ସଟ ଆମର୍ ପାଖେ କାଣା, ଚେକଲିଷ୍ଟରେ କାଣା ଅଛେ ଦେଖୁଁ। ନେକ୍ସଟ ଅଛେ ରିଏଲ୍ ଇନଭେଷ୍ଟମେଣ୍ଟ। ଯେନ୍ ଜାଗାରେ ଆମେ ପଇସା ଲଗାବାକେ ଯାଉଛୁଁ, ସେଟା ଗୁଟେ ରିଏଲ୍ ଇନଭେଷ୍ଟମେଣ୍ଟ ଆଏ ତ, ଇଟା ଦେଖବାଟା ତ ବହୁତ ଜରୁରୀ ଆଏ। ପହଲା ଆମେ ଗୋଲ୍ ଦେଖଲା, ତାର୍ ହିସାବେ ଟେନ୍ୟୁର୍ ସେଟ୍ କଲା, ଠିକ୍ ଅଛେ। ତାପରେ ଆମେ ଯେତେବେଲେ କେନ ପଇସା ଇନଭେଷ୍ଟ କରବାର ଅଛେ ବୋଲି ଭାବମା, ପହଲା ଜିନିଷ ଆମକୁ ଦେଖବାର ଅଛେ ଯେ ସେଟା ଗୁଟେ ରିଏଲ୍ ଇନଭେଷ୍ଟମେଣ୍ଟ ଆଏ ତ, ଆଏ କି ନିସେ। ଇତାର ବାବଦରେ ଆମେ ଟିକେ ରିସର୍ଚ୍ଚ କରିପାରମା, ଅନଲାଇନ୍, ଅଫଲାଇନ୍, ବିଭିନ୍ନ ପ୍ରକାର ଆଜିକାଲି ତ ଜିନିଷ ଆଭେଲେବୁଲ୍ ଅଛେ, ଆପଣ ବହୁତ ଇଜିଲି ରିସର୍ଚ୍ଚ କରିପାରବେ। ରିସର୍ଚ୍ଚ କରବାଟା ଜରୁରୀ ଆଏ। ଆଉ ଗୁଟେ ଅପସନ୍ ଇନ ଦିଆହେଇଛେ କାଣ୍ଟ ସେ, can not ସେ। ତ ଆପଣ ଟ୍ରାଏ କରୁନ୍ ଯେ ଯେତେବେଲେ ବି ଆପଣ ପଇସା ଇନଭେଷ୍ଟ କରୁଛନ୍, ସେ 21 दिनों में पैसा डबल ହେନ୍ତା ବାଲା ସ୍କିମ୍ ନି ହେଇଥିବାର କଥା, ଗୁଟେ ଠିକ୍ ଠାକ୍ ସ୍କିମ୍ ହେଇଥିବାର କଥା। ଯେନ୍ତା କି ଧରୁନ୍ ମ୍ୟୁଚୁଆଲ ଫଣ୍ଡ। ମ୍ୟୁଚୁଆଲ ଫଣ୍ଡ ଗୁଟେ ରିଏଲ୍ ଇନଭେଷ୍ଟମେଣ୍ଟ ଆଏ, ଠିକ୍ ଅଛେ। ସେଥି ରିଟର୍ନ କେତେ ମିଲବା, କାଣା ମିଲବା, ଆଗକେ ଆମେ ଦେଖମା କାଣା କରବାର ଅଛେ। ତ ଇ ଜାଗାରେ ରିଏଲ୍ ଇନଭେଷ୍ଟମେଣ୍ଟ ଆଏ କି ନି ସେ ଦେଖବାଟା ଜରୁରୀ ଆଏ। ତ ମୁଇଁ କହେଲି ଇ ଜାଗାରେ ମତେ ଗୁଟେ ଏଡିଟିଂ ଲାଗି ଲ୍ୟାପଟପ୍ଟେ କିଣବାର ଅଛେ, ତ ମୁଇଁ ଗୁଟେ ରିଏଲ୍ ଇନଭେଷ୍ଟମେଣ୍ଟ ଭାବୁଛେଁ, ମନେ ମନେ ଭାବୁଛେଁ ଯେ ବ୍ୟାଙ୍କରେ RDଟେ କରମି କେଁ ବୋଲି, ରେକରିଂ ଡିପୋଜିଟ୍ ଯେନ୍ଟା ଥିସି। ତ ଠିକ୍ ଅଛେ, ସେଟା ଗୁଟେ ରିଏଲ୍ ଇନଭେଷ୍ଟମେଣ୍ଟ ଆଏ, ଇଟାକେ ମୁଇଁ ୟେସ୍ରେ ଟିକ୍ ମାରମି। ତାପରେ ନେକ୍ସଟ ହଉଛେ ପ୍ରୁଫ୍ ଅଫ୍ ଇନଭେଷ୍ଟମେଣ୍ଟ। ଇନଭେଷ୍ଟମେଣ୍ଟ ଯେନ୍ ଆମେ କର୍ମା, ତାର୍ ଗୁଟେ ପ୍ରମାଣ ଆମର୍ ପାଖେ ରହେବାର୍ କଥା। ତ ପ୍ରୁଫ୍ ଅଫ୍ ଇନଭେଷ୍ଟମେଣ୍ଟ ମିଲବା ତ? ହଁ, ବ୍ୟାଙ୍କରେ RD କଲେ RD ପାସବୁକ୍ଟେ ମିଲସି, କିଛି ଅସୁବିଧା ନାଇନ। ତ ଇନ ବି ମୁଇଁ ଟିକ୍ଟେ ଲଗେଇଦେମି ଆର୍ ଆଗକେ ବଢ଼ମି। ନେକ୍ସଟ ଆସିଯିମା ରିସ୍କ। ରିସ୍କରେ ଦେଖୁନ୍, ଇନ ପାଞ୍ଚଟା ଅପସନ୍ ରଖାହେଇଛେ, very low, low, medium, high, very high। ତ ବିଭିନ୍ନ ପ୍ରକାର ଇନଭେଷ୍ଟମେଣ୍ଟର ଅପସନ୍ ଆମର୍ ପାଖେ ରହିସି, ଯେନ୍ତା କି ଗୋଲ୍ଡ ହେଲା, ରିଏଲ୍ ଏଷ୍ଟେଟ୍ ହେଲା, ମ୍ୟୁଚୁଆଲ ଫଣ୍ଡ ହେଲା, ଷ୍ଟକ୍ ହେଲା, ବ୍ୟାଙ୍କ FD ହେଲା, ସବକର ଅଲଗା ଅଲଗା ରିସ୍କ ପ୍ରୋଫାଇଲ୍ ରହିସି। ଇ ଜାଗାରେ ଆମେ ଭଲସେ ଆନାଲିସିସ୍ କରିକି ଦେଖବାର୍ ପଡ଼ବା ଯେ ଆମେ ଯେନ୍ ପ୍ରଡକ୍ଟକେ ଯାଉଛୁଁ, ସେଟା ତାର୍ ରିସ୍କ କେତେ ଅଛେ। ଯେନ୍ତା କି ଏକ୍ଜାମ୍ପଲ୍, ମ୍ୟୁଚୁଆଲ ଫଣ୍ଡର ଏକ୍ଜାମ୍ପଲ୍ ନେମା। ଗୁଟେ ଗୁଟେ ୟୁଟ୍ୟୁବର ମାନେ ଏନ୍ତା ହିସାବେ କହେସନ୍ ଯେ ମ୍ୟୁଚୁଆଲ ଫଣ୍ଡଟା ପୁରାପୁରି ଲୋ ରିସ୍କ ଏ, କିଛି କୌଣସି ପ୍ରକାର ସେଥି ରିସ୍କ ନାଇନ, ଆର୍ ସେଥି ରିସ୍କ କମ୍ ଏ। ବାକି ଆକ୍ଚୁଆଲି ଯେତେବେଲେ ଆପଣ ମ୍ୟୁଚୁଆଲ ଫଣ୍ଡକେ ଯିବେ, କ୍ୟାଟେଗୋରୀକେ ଦେଖବେ, ସିଲେକ୍ଟ କରବେ, ସେଥି ଏକା ଲେଖା ହେଇଥିସି ଯେ ଭେରି ହାଇ ବୋଲି, ହାଇ, ଭେରି ହାଇ ବୋଲି। ତ ଜାଣା ବି ଯେନ୍ ବି ଜାଗାରେ ଆପଣ ଇନଭେଷ୍ଟ କରୁଛନ୍, ଆପଣ ଇଟା ଜାନିକିରି କରୁନ୍ ଯେ ତାର୍ ରିସ୍କ ପ୍ରୋଫାଇଲଟା କେତେ ଅଛେ। ଆପଣ ଅନଲାଇନ୍ ଅଫଲାଇନ୍ ଆନାଲିସିସ୍ କରିପାରବେ ଅର୍ ଆମର୍ କମେଣ୍ଟ ସେକ୍ସନରେ ବି ଲେଖୁନ୍, ଆମେ ଟ୍ରାଏ କର୍ମା ରିପ୍ଲାଏ କରବାର୍ ଲାଗି। ତ ମୁଇଁ ଆପଣଙ୍କୁ କହେଲି ଯେ ମତେ ବ୍ୟାଙ୍କରେ RD କରବାର୍ ଅଛେ, ତ ସେଟା ଲୋ ରିସ୍କ ଏ, ଭେରି ଲୋ ନିସେ। ଭେରି ଲୋ କାଏଁକେ ନିସେ? ପୋଷ୍ଟ ଅଫିସରେ ଯଦି ମୁଇଁ ପଇସା ରଖୁଛେଁ, ସେଟା ଭେରି ଲୋ ଏ। ବ୍ୟାଙ୍କରେ ଯଦି ପଇସା ରଖୁଛେଁ, ଲୋ ଏ। କାଏଁକି ବ୍ୟାଙ୍କରେ ଯେତ୍କି ବି ପଇସା ଅଛେ, ଅପ୍ ଟୁ 5 ଲାକ୍ସ ତକ୍ DICGCର ଇନ୍ସୁରାନ୍ସ କଭର କରସି। ତାନୁ ଅଧିକା ପଇସା ଯଦି ବ୍ୟାଙ୍କ ବୁଡ଼ିଗଲା, ସେ ପଇସା ବି ବୁଡ଼ିଗଲା। ପୋଷ୍ଟ ଅଫିସର ସବୁ ପଇସା ଗଭର୍ଣ୍ଣମେଣ୍ଟ ଅଫ୍ ଇଣ୍ଡିଆର ସିକ୍ୟୁରିଟି ଅଛେ। ତ ବ୍ୟାଙ୍କରେ ମତେ RD କରବାର ଅଛେ ବୋଲି କହେଲି, ତ ମୁଇଁ ଲୋ ରିସ୍କକେ ଟିକ୍ କରମି, ଆଗକେ ବଢ଼ମି। ଠିକ୍ ଅଛେ। ତାପରେ ରିଟର୍ନ କଥା ଆସୁଛେ। ଦେଖୁନ୍, ଏତ୍କି ଜିନିଷ୍ ପରେ ଯେ ରିଟର୍ନର କଥା ଆସୁଛେ, ଆମେ କାଣା କରସୁଁ? ଇନଭେଷ୍ଟମେଣ୍ଟ କରବାର ହେଲେ ପହଲା ଦେଖସୁଁ ଯେ ରିଟର୍ନ କେତେ ମିଲବା। ତ ଏତ୍କି ଜିନିଷ୍ ପରେ ଆମେ ରିଟର୍ନ ଦେଖମା। ରିଟର୍ନରେ ଆମେ କାଣା ଦେଖମା? ଅଧିକା ରିଟର୍ନ କି କମ୍ ରିଟର୍ନ ହେଟା ନି ଦେଖୁଁ, ଆମେ ଇଟା ଦେଖମା ଯେ ରିଟର୍ନଟା ଫିକ୍ସ ଅଛେ କି ଭେରିଏବଲ୍ ଅଛେ। ଇ ଜିନିଷଟା ଆମେ ଯଦି ଦେଖିଦେଲା, ବୁଝିଗଲା ବେଲେ ଆଉ ସେ ଲୋ ରିଟର୍ନ, ହାଇ ରିଟର୍ନର ମିଥ୍, ମାନେ ଯେନ୍ ଭ୍ରମଟା ଆମର ଦୂର ହେଇଯିବା। କାଏଁକରି ବହୁତ ଲୋକ୍ ଭ୍ରମରେ ଥିସନ୍ ଯେ ହଁ, ମ୍ୟୁଚୁଆଲ ଫଣ୍ଡରେ ପଇସା ଲଗେଇଦେଲେ ତ ବହୁତ ହାଇ ରିଟର୍ନ ମିଲବା। ଆରେ ଭାଇ, ହେନ୍ତା କିଛି ଗ୍ୟାରେଣ୍ଟି ନିନ। କେଭେ ଲଗେଇକିରି ଦେଖ, ବର୍ଷେ ଲାଗି ବ୍ୟାଙ୍କରେ FD କର, ବର୍ଷେ ଲାଗି ମ୍ୟୁଚୁଆଲ ଫଣ୍ଡର କେନ୍ସି ବି ସ୍କିମ୍ରେ ଲଗେଇକି ଦେଖ, ତାପରେ କମ୍ପେୟାର କରିକି ଦେଖବ, ନିଜେ ଜାନିଯିବ। ତ ରିଟର୍ନରେ ଆମକୁ ଦେଖବାର ଅଛେ ଫିକ୍ସ ଅଛେ କି ଭେରିଏବଲ୍ ଅଛେ। ତ ମୁଇଁ ଯଦି ବ୍ୟାଙ୍କରେ RD କରୁଛେଁ, ଯେନ୍ତା କି ମୁଇଁ କହେଲି, ବଏଲେ ସେଟା ରିଟର୍ନ ଫିକ୍ସ ଅଛେ, କିଛି ଭେରିଏବଲ୍ ହେବାର ଚାନ୍ସ ନାଇନ। ଯେତ୍କି ପଇସା ମୁଇଁ ଲଗେଇଛେଁ, ରେଟ୍ ଅଫ୍ ଇଣ୍ଟରେଷ୍ଟ ମତେ ପହଲାରୁ ମୁଇଁ ଜାନିଥିମି, ମେଚୁରିଟି ମୋର୍ କେତେ ହେବା ପଇସା ଏକ୍ଜାକ୍ଟଲି ମୁଇଁ ଜାନିଥିମି, କିଛି ଅସୁବିଧା ନାଇଁନ, ଫିକ୍ସଡ ଅଛେ। ତାପରେ ଯଦି ଫିକ୍ସଡ ଅଛେ, ପରସେଣ୍ଟେଜ if known ଇ ଜାଗାରେ ଅଛେ ଦେଖୁନ୍, ତ ଇହାଦେ ଆମକୁ 6.4% ଚାଲିଛେ, ତାର ମାନେ FD RDର ଇଣ୍ଟରେଷ୍ଟ ରେଟ୍। ତ 6.4% ଇନ ମୁଇଁ ଲେଖିପାରମି। ଆପଣ ବି ଯେନ୍ ଇନଭେଷ୍ଟମେଣ୍ଟ ପ୍ରଡକ୍ଟକେ ଚୁଜ୍ କରବେ, ଇ ହିସାବେ ଚେକଲିଷ୍ଟକେ ଦେଖତେ ଯିବେ। ନେକ୍ସଟ ପଏଣ୍ଟ ହଉଛେ ଏଣ୍ଟ୍ରି। ଆଚ୍ଛା, ଏଥି ଏଣ୍ଟ୍ରି କେନ୍ତା କରି କର୍ମା, କେନ୍ସି ବି ସ୍କିମ୍ରେ ଏଣ୍ଟ୍ରି କେନ୍ତା କରି କର୍ମା, ସେଟା ବି ଜାନବାଟା ଜରୁରୀ ହେ। ଏଥି ଦୁଇଟା ପଏଣ୍ଟ ଅଛେ ଆମର, ୱାନ୍ ଟାଇମ୍ ଆର୍ ରେକରିଂ। ୱାନ୍ ଟାଇମ୍ ବଲେ ଥରେ ଆମେ ପଇସା ଦେଇଦେଲା, ସ୍କିମ୍ରେ ଇନଭେଷ୍ଟ ହେଇଗଲା, ବେସ୍, ତାପରେ ସେଟା ମେଚୁର ହେବା, ଆମକୁ ପଇସା ମିଲବା। ରେକରିଂ ବଲେ ସବୁ ମାସେ ହେଲା କି କ୍ୱାର୍ଟରଲି ହେଲା, ରେଗୁଲାର ଇଣ୍ଟରଭାଲରେ ଆମକୁ ପଇସା ଦେତେ ଯିବାର ଅଛେ, କିମ୍ବା ବର୍ଷକେ ବର୍ଷ ବି ହେଲା, ସେଟାକେ ରେକରିଂ କହେମା। ତ ଇ ଜାଗାରେ ମତେ ବ୍ୟାଙ୍କରେ RD କରବାର ଅଛେ ମୁଇଁ କହେଲି, ତ ମୁଇଁ ରେକରିଂକେ ଟିକ୍ କରମି। ଆଚ୍ଛା, ନେକ୍ସଟ ପଏଣ୍ଟ ହଉଛେ ଲକ୍ ଇନ୍। ଇ ଜିନିଷଟା ଆପଣ ନିହାତି ଦେଖୁନ୍ ଯେ କେନ୍ସି ବି ସ୍କିମ୍ରେ ଆପଣ ପଇସା ଯଦି ଇନଭେଷ୍ଟ କରୁଛନ୍, ସେଥି କିଛି ଲକ୍ ଇନ୍ ପିରିୟଡ଼ ରହୁଛେ କେଁ? ଏନ୍ତା ନିସେ ତ କି ବର୍ଷେକର ଲାଗି ସେଟା ଲକ୍ ହେଇଯିବା କି 2 ବରଷ ଲାଗି, 5 ବରଷ ଲାଗି ଲକ୍ ହେଇଯିବା, ହେନ୍ତା ଜିନିଷ ବି ଠିକ୍ ହେ, ବାକି ଆମେ ସେଟା ଜାନିଥିବାର କଥା। ଯେନ୍ତା କି ବ୍ୟାଙ୍କରେ ଗୁଟେ ନର୍ମାଲ FD ଗୁଟେ ଥିସି, ଆଉ ଗୁଟେ ବିଭିନ୍ନ ସ୍ପେସିଆଲ ସ୍କିମ୍ର FD ମାନେ ବି ଥିସି, ସେଥି ଲକ୍ ଇନ୍ ପିରିୟଡ଼ ମାନେ ଥିସି। ତ ଯେନ ବି ଆପଣ ପଇସା ଲଗଉଛନ୍, ଲକ୍ ଇନ୍ ଅଛେ କି ନାଇଁ ନ, ୟେସ୍ କି ନୋ, ଏଟାକେ ଦେଖବେ। ତ ମୁଇଁ ଯେନ୍ RDଟା କରମି ବୋଲି ଭାବୁଛେଁ, ସେ RDରେ କୌଣସି ପ୍ରକାର କିଛି ଲକ୍ ଇନ୍ ନାଇଁ ନ, ମୁଇଁ ଯେତେବେଲେ ଚାହିଁଲେ ସେତେବେଲେ ପଇସା କାଢ଼ି ପାରମି, କିଛି ଅସୁବିଧା ନାଇଁ ନ, ନୋ ଲକ୍ ଇନ୍। ତ ଏଟାକେ ମୁଇଁ ନୋ ଲେଖିଦେମି, ଆଗକେ ବଢ଼ମି। ନେକ୍ସଟ ଆସଲା ଏକ୍ଜିଟ୍। ଏକ୍ଜିଟ୍ ବୋଲେ କାଣା? ସ୍କିମ୍ ଦେଖୁନ୍, ମୁଇଁ ପୁରା ସିମ୍ପଲ୍ ଲାଙ୍ଗୁଏଜ୍ ରଖିଛେଁ ଇ ଜାଗାରେ, ଲିକ୍ୱିଡିଟି ହେନ୍ତା ଟାଇପ୍ର ମାନେ ମୁଇଁ ଟର୍ମ ୟୁଜ୍ ନି କରବାର୍, ସିମ୍ପଲ୍ ଟର୍ମ ୟୁଜ୍ କରୁଛେଁ, ସୋ that ଆପଣ ବୁଝିପାରବେ। ନେକ୍ସଟ ଆମର ପଏଣ୍ଟ ହଉଛେ ଏକ୍ଜିଟ୍। ଏକ୍ଜିଟ୍ ବୋଲେ କାଣା? ସ୍କିମ୍କେ ଆମେ ଏଣ୍ଟ୍ରି ତ କରିଗଲା, ସେ ସ୍କିମ୍ରୁ ଫିର୍ ବାହାରିମା କେନ୍ତା କରି, ଆମର ଏକ୍ଜିଟ୍ କେନ୍ତା କରି ହେବା, ସେଟା ବି ଜାନବାଟା ଜରୁରୀ ହେ। ସେଟା ନି ଜାନିକରି ପଇସା କେବେ ଇନଭେଷ୍ଟ ନି କରବେ। ନିହାତି ଇ ଚେକଲିଷ୍ଟ ପୁରା ନି କରବାର ତକ୍ ପଇସା ଇନଭେଷ୍ଟ ନି କରବେ, ମୋର ଏଟା ସଜେସନ୍ ହେ। ତ ଏକ୍ଜିଟ୍ କେନ୍ତା କରି କର୍ମା? ପହଲା ଜିନିଷ ହଉଛେ ପ୍ରୋସେସ୍ ନୋନ୍। ପ୍ରୋସେସ୍ ଆପଣ ପହଲା ଏଜେଣ୍ଟ ଯଦି ଆପଣଙ୍କୁ ବୁଝଉଛନ୍ କି ଆପଣ ନିଜେ ବି କେନ୍ ସ୍କିମ୍ରେ ଇନଭେଷ୍ଟ କରୁଛନ୍, ଅନଲାଇନ୍ ସର୍ଚ୍ଚ କରୁନ୍, ତାର ପ୍ରୋସେସଟା ପହଲା ବୁଝୁନ୍, ପ୍ରୋସେସ୍ ନୋନ୍ରେ ଟିକ୍ ଲାଗ୍ବା, ତାପରେ ଯାଇ ଆପଣ ଆଗକେ ବଢ଼ବେ। ନେକ୍ସଟ ଜିନିଷ ହଉଛେ ଏନି ଚାର୍ଜେସ୍। ଆଚ୍ଛା, ଏକ୍ଜିଟ୍ କଲା ବେଲେ କିଛି ଚାର୍ଜ ନିନ ତ? ଯେନ୍ତା କି ମ୍ୟୁଚୁଆଲ ଫଣ୍ଡରେ ଗୁଟେ ଏକ୍ଜିଟ୍ ଲୋଡ୍ ଥିସି, ତାପରେ FD ଯଦି ଆପଣ ଅଧାରୁ ବ୍ରେକ୍ କରବେ, ସେଥି ପେନାଲ୍ଟି ଲାଗ୍ସି, ପେନାଲ୍ଟି ଲାଗ୍ସି FDରେ। ବାକି ଆପଣ ଯେନ୍ ପଇସା ଲଗେଇଥିବେ, ପ୍ରିନ୍ସିପାଲ ଆମାଉଣ୍ଟ ଉପରେ ପେନାଲ୍ଟି ନାଇଁ ଲାଗେ। ତ ଏନି ଚାର୍ଜେସ୍, ଆମକୁ ପ୍ରୋସେସ୍ ନୋନ୍ ଦେଖବାର ଅଛେ। RD account ମୁଇଁ କହେଲି, RD ଆକାଉଣ୍ଟର ମତେ ଏକ୍ଜିଟ୍ର ପ୍ରୋସେସ୍ ଜଣା ଅଛେ। ଅଟୋ କ୍ଲୋଜର ଅପସନ୍ ଥିସି, ହେଟା ଦେଇଦେଲେ ଯେବେ RD mature ହେଇଯିବା, କ୍ଲୋଜ୍ ହେଇକରି ଆକାଉଣ୍ଟକେ, ସେଭିଂ ଆକାଉଣ୍ଟକେ ପଇସା ପଲେଇ ଆସି। ତ ମୋର୍ କେସ୍ରେ ପ୍ରୋସେସ୍ ନୋନ୍ ଅଛେ, ଏନି ଚାର୍ଜେସ୍ ନାଇଁ। ଯଦି ମୁଇଁ ପ୍ରି ମ୍ୟାଚୁର ବି ପଇସା ଯଦି କାଢ଼ିଦେଲି, ମତେ ଦରକାର ପଡ଼ଲା, ଧରୁନ୍ ମୁଇଁ ବର୍ଷେକର RD କରିଛେଁ, 3 ମାସ ତକ୍ ପଇସା ଜମା କଲି, ତାପରେ ମୁଇଁ ନାଇଁ ହେଲା, ମତେ ଟିକେ ଫାଇନାନ୍ସିଆଲ ଅସୁବିଧା ହେଇଗଲା ବୋଇଲେ ବି ମୁଇଁ ପଇସା କାଢ଼ି ପାରମି। ଆର୍ ମୋର୍ ଯେନ୍ ମୂଲ୍ ପଇସା, ମୋର୍ ଯେନ୍ ପ୍ରିନ୍ସିପାଲ ଆମାଉଣ୍ଟ, ମୁଇଁ ଯେତ୍କି ପଇସା ଲଗେଇଛେଁ, ତାର୍ ଉପରେ ମତେ ଟଙ୍କାଟେ ବି ପେନାଲ୍ଟି ନାଇଁ ଲାଗେ। ଯେନ୍ଟା ପେନାଲ୍ଟି ଲାଗ୍ବା, ଇଣ୍ଟରେଷ୍ଟ ଉପରେ ଲାଗ୍ବା, ସେଟା ଚଲବା, ସେଟା କିଛି ଅସୁବିଧା ନାଇଁନ। ତ ଏନି ଚାର୍ଜେସ୍ ନାଇଁନ, ଚାର୍ଜ ନାଇଁନ, ଏଟାକେ ମୁଇଁ କ୍ରସ୍ ମାରଲି। ଆଚ୍ଛା, ଆଉ ଗୁଟେ ଜିନିଷ ହଉଛେ ଲୋନ୍ ଫେସିଲିଟି। କେନ୍ସି ବି ସ୍କିମ୍ରେ ଆପଣ ପଇସା ଲଗଉଛନ୍ ବୋଲେ ଇ ଜିନିଷଟା ବି ଟିକେ ଦେଖୁନ୍, ଆଗରୁ ରିସର୍ଚ୍ଚ କରିକି ରଖୁନ୍ ଯେ ଯଦି କିଛି ଆପଣଙ୍କର ଅର୍ଜେଣ୍ଟ ପଡ଼ିଗଲା ବୋଲେ ଏନ୍ତା କିଛି ଅପସନ୍ ଅଛେ କି ଯେ ତାର୍ ଏଗେନଷ୍ଟରେ ଲୋନ୍ ମିଲିପାରବା। ଯେନ୍ତା କି FD ଏଗେନଷ୍ଟରେ ଲୋନ୍ ମିଲସି, RD ଏଗେନଷ୍ଟରେ ଲୋନ୍ ମିଲସି, ବିଭିନ୍ନ LIC policy ଏଗେନଷ୍ଟରେ ବି ଲୋନ୍ ମିଲସି, ମ୍ୟୁଚୁଆଲ ଫଣ୍ଡରେ ବି ଲୋନ୍ ମିଲସି, ମ୍ୟୁଚୁଆଲ ଫଣ୍ଡ ଏଗେନଷ୍ଟରେ ବି ଲୋନ୍ ମିଲସି। ତ ଆପଣ ଯେନ୍ ବି ପଲିସିରେ ପଇସା ଲଗଉଛନ୍, ଟିକେ ରିସର୍ଚ୍ଚ କରିକି ରଖୁନ୍ ଯେ ତାର୍ ଏଗେନଷ୍ଟରେ ଲୋନ୍ ମିଲବା କେଁ, ସୋ that କାଲକେ ଯଦି କିଛି ଅସୁବିଧା ହେଇଯିବା, ଧରୁନ୍ ସେଥି 5 ବରଷର ଲକ୍ ଇନ୍ ଅଛି, 3 ବରଷ ପରେ ଆପଣଙ୍କୁ ପଇସା ଦରକାର ବୋଲେ ତାର୍ ଏଗେନଷ୍ଟରେ ଲୋନ୍ ଫେସିଲିଟି ଅଛେ କି ନାଇଁନ, ଆଗରୁ ଆପଣ ଜାନିଥିବେ ବୋଲେ ଗୁଟେ ପ୍ରିପେୟାର ହେଇପାରବେ, ଫାଇନାନ୍ସିଆଲ ଡିସିଜନ୍ ନେଇପାରବେ। ତ ଲୋନ୍ ଫେସିଲିଟି RD ଏଗେନଷ୍ଟରେ ଅଛେ, ଡେଫିନେଟଲି ଅଛେ। ମୁଇଁ ଯେନ୍ କହେଲି RDରେ ମତେ ପଇସା ଲଗାବାର ଅଛେ, ତ ଏଟାକେ ମୁଇଁ ୟେସ୍ କରମି। ନେକ୍ସଟ ଆସୁଛେ ଟ୍ୟାକ୍ସ ଇମ୍ପ୍ଲିକେସନ୍। ଏଟାକେ ବି ଆମେ ବହୁତ ଥର ଇଗ୍ନୋର କରିଦେସୁଁ, ଏଟାକେ ବି ଆମେ ବହୁତ ଥର ଇଗ୍ନୋର କରିଦେସୁଁ। ଆମେ ଯେନ୍ ପଇସା ଲଗାମା, ସେଥିରୁ ଆମକୁ ଯେନ୍ ଇଣ୍ଟରେଷ୍ଟ ମିଲବା କି ରିଟର୍ନ ମିଲବା, ଜାଣା ମିଲବା, ତାର ଉପରେ ଟ୍ୟାକ୍ସ କେନ୍ତା ହିସାବେ କାଣା ଲାଗ୍ବା, ସେଟା ବି ଟିକେ ରୁଚି ଆମେ ଜାନିଥିବାର କଥା, ସୋ that ଆମେ ପ୍ରିପେୟାର୍ଡ ଥିମା। ITR file କଲା ବେଲେ ହେଟା ମାନେ ଦରକାର ପଡ଼ସି, ନାହେଲେ ପଛେ ବହୁତ ଗୁନ୍ଦଲେ ହେବାର ପଡ଼ସି, ବହୁତ କନଫ୍ୟୁଜନ୍ ହେସି। ତ ଟ୍ୟାକ୍ସ ଇମ୍ପ୍ଲିକେସନ୍ରେ ଇନ ଆମର ଅଛେ ଏକ୍ଜେମ୍ପଟେଡ୍ ସ୍ଲାବ୍ ରେଟ୍, କ୍ୟାପିଟାଲ ଗେନ୍। ଏକ୍ଜେମ୍ପଟେଡ୍ ବୋଲେ କାଣା? ଯେନ୍ତା କି PPF scheme ଗୁଟେ ଅଛେ, ସେଥି ଯେତେ ଇଣ୍ଟରେଷ୍ଟ ମିଲଲେ କିଛି ବି ତାର ଉପରେ ନାଇଁ ଲାଗେ ଆମକୁ ଟ୍ୟାକ୍ସ, ତ ସେଟା ଟ୍ୟାକ୍ସ ସେଥି ଏକ୍ଜେମ୍ପଟେଡ୍ ଥିସି। ହେନ୍ତା କେତେଟା ସ୍କିମ୍ ଥିସି, ସ୍କିମ୍ ଟୁ ସ୍କିମ୍ ଏଟା ଡିଫର କରସି। ନେକ୍ସଟ ଆସଲା ସ୍ଲାବ୍ ରେଟ୍। ଆମର ଇନକମ୍ ଟ୍ୟାକ୍ସର ସ୍ଲାବ୍ ଯେତେ ଅଛେ, ସେଥି ସେ ଇନକମ୍ଟା ଜୁଡ଼ି ଯାଏସି, ତାର ଉପରେ ଟ୍ୟାକ୍ସ ଲାଗ୍ସି। ଆମେ ବେଶୀ ଡିଟେଲ୍ ଏଥି ନାଇଁ ଯାଉଁ, ଖାଲି ଆମେ ସିମ୍ପଲି ଜାନିଥିବାର କଥା ଯେ ଏକ୍ଜେମ୍ପଟେଡ୍ରେ ଯାଉଛେ କି ସ୍ଲାବ୍ ରେଟ୍ରେ ଯାଉଛେ କି କ୍ୟାପିଟାଲ ଗେନ୍ରେ ଯାଉଛେ। ତ RD କେସ୍ରେ ସ୍ଲାବ୍ ରେଟ୍ରେ ଯାଏସି, ଏଇଟା ମୁଇଁ ଟିକ୍ ମାରମି, ମୋର୍ ଚେକଲିଷ୍ଟ ଇ ଜାଗାରେ କମ୍ପ୍ଲିଟ୍ ହେଇଗଲା। ତ ଏନ୍ତା ହିସାବେ ଆମେ ଚେକଲିଷ୍ଟ ବନେଇକରି ତାପରେ ପଇସା ଇନଭେଷ୍ଟ କର୍ମା ବୋଲେ ବେଟର ହେବା। ଇନ ରାଇଟ୍ ସାଇଡ଼୍ରେ ଦେଖୁନ୍, ଇଟା ଗୁଟେ A4 ସିଟ୍ରେ ଆପଣ ଏନ୍ତା ପ୍ରିଣ୍ଟ କରିପାରବେ। ଆପଣ ଚାହୁଁଛନ୍ ବୋଲେ ସ୍କ୍ରିନସଟ୍ ବି ନେଇଯାଉନ୍, ଆଉ ଥରେ ମୁଇଁ ଇଟା ଲଗେଇ ଦଉଛେଁ ସ୍କ୍ରିନ୍ରେ, ଅର୍ ଡେସ୍କ୍ରିପସନ୍ରେ ଲିଙ୍କ୍ ଅଛେ, ସେନୁ ଆପଣ ଚାହୁଁନ୍ ବୋଲେ ଫ୍ରିରେ ବି ଡାଉନଲୋଡ଼ କରିପାରବେ, ଅର୍ ଭଲ୍ ଟିକେ ପ୍ରିମିୟମ୍ ଭର୍ସନ୍ ଯଦି ଚାହୁଁଛନ୍ ବୋଲେ ଟିକେ ଗୋଟେ ଛୋଟ ଆମାଉଣ୍ଟ ପେ କରିକରି ବି ଆପଣ ଏଟାକେ ଡାଉନଲୋଡ଼ କରିପାରବେ। ସେ ଯେନ୍ ଆମାଉଣ୍ଟଟା ଆମେ ରିସିଭ୍ ହେବା, ସେଟା ଚ୍ୟାନେଲ୍ର କାମରେ ହିଁ ଆଗକେ ଲଗା ହେବା। ତ ରାଇଟ୍ ହ୍ୟାଣ୍ଡ ସାଇଡ଼୍ରେ ମାଇ ନୋଟ୍ସ ବୋଲି ଅଛେ, ଇନ ଆପଣ ସ୍କିମ୍ର ନାଁ ଲେଖିପାରବେ। ଯେନ୍ତାକି ମୋର୍ କେସ୍ରେ ମୁଇଁ କହିଲି କାଣା, ବ୍ୟାଙ୍କରେ ମତେ RD କରବାର ଅଛେ, ବ୍ୟାଙ୍କ RD, recurring deposit, ଏଇ ଜାଗାରେ ମୋର୍ ସ୍କିମ୍ର ନାଁ। ତାରପରେ ଆକାଉଣ୍ଟ ଡିଟେଲ୍ସ, ଆକାଉଣ୍ଟ ଡିଟେଲ୍ସରେ ଆପଣ ଆକାଉଣ୍ଟ ନମ୍ବର ଲେଖିପାରବେ, କେନ୍ ବ୍ୟାଙ୍କରେ ଆପଣ ଆକାଉଣ୍ଟ ଖୋଲୁଛନ୍, ଏଟା ମାନେ ଲେଖିପାରବେ। ଟେନ୍ୟୁଅର୍ କେତେ ଦିନ ଲାଗି ଆପଣ କଲେ, ଏଟା ଲେଖିପାରବେ। ଏଟା ଆପଣଙ୍କର ନୋଟ୍ସ ହେ, ଆପଣ ନୋଟ୍ ଲେଖବାର ଲାଗି ଏଟା ଜାଗା ଦିଆହେଇଛେ। ମ୍ୟାଚୁରିଟି ଡେଟ୍ କେବେ ଅଛେ ଲେଖିପାରବେ। How to exit, ତ ଏଟା ନିହାତି ଲେଖବେ ଯେ ଇ ସ୍କିମ୍ରୁ ଏକ୍ଜିଟ୍ କେନ୍ତା କରି କରବାର ଅଛେ, ଏଟା ଆପଣ ନୋଟ୍ କରିକି ରଖବେ। ଟ୍ୟାକ୍ସ ଡିଟେଲ୍ ଯେନ୍ତା କି ମୁଇଁ କହେଲି, ଆଉ କିଛି ଡିଟେଲ୍ ଏଡିସନାଲ୍ ଆପଣ ଲେଖବାର୍ ଲାଗି ଚାହିଁବେ ଲେଖିପାରବେ, ଅଦର ଡିଟେଲ୍ସ ହିସାବେ ଆପଣ ଲେଖିପାରବେ। ତ ମୋର୍ ପୁରା ବିଶ୍ୱାସ ଯେ ଏନ୍ତା ଆପଣ ଚେକଲିଷ୍ଟଟେ ଟିକେ ଦେଖିକରି ଆପଣ ଯଦି ଇନଭେଷ୍ଟ କରବେ, ଆପଣଙ୍କର ପଇସା ଇଆଡ଼୍ ସିଆଡ଼୍ ନି ହୁଏ, ଆର୍ ଆପଣ ପ୍ରପର୍ ସ୍କିମ୍ରେ ପଇସା ଇନଭେଷ୍ଟ କରିପାରବେ। ଆଉ କିଏ ଏଜେଣ୍ଟ ବି ଯଦି ଆପଣଙ୍କୁ କହୁଛନ୍ ଯେ ଇ ସ୍କିମ୍ରେ ପଇସା ଲଗେଇ ଦଉନ୍ ଆଜ୍ଞା ବୋଲେ, ତାଙ୍କୁ କହୁନ୍, ଆଜ୍ଞା, ମତେ ଇ ପଏଣ୍ଟ ବୁଝବାର ଅଛେ, ଏଇଟା ମତେ ବୁଝେଇ ଦଉନ୍, ମୁଇଁ ସାଟିସ୍ଫାଏ ହେଲେ ପଇସା ନିହାତି ଲଗାମି ବୋଲି। ଠିକ୍ ଅଛେ, ଆପଣଙ୍କର ଯଦି କିଛି ଡାଉଟ୍ ଅଛେ ବୋଲେ କମେଣ୍ଟ ସେକ୍ସନରେ ଲେଖୁନ୍, ଆର୍ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ସେୟାର କରିଦେବେ। ଫିର୍ ଆମେ ଭେଟ ପଡ଼ମା ନେକ୍ସଟ ଭିଡ଼ିଓରେ।